ଦେଖା। ଚଷମା ପିନ୍ଧିକି କାଁ କରୁଛ ହୋ ମ୍ୟାଡମ୍? ଲୁକେଇ ନେଲା, ଲୁକେଇ ନେଲା, ଲୁକେଇ ନେଲା। ୱେଲ୍ କାଟୁଥିଲା ଚଷମା ପିନ୍ଧି ପିନ୍ଧି। ଆମର୍ ଘରେ ନେକେ ଅଧା ରାତି ହଉଛେ ମାଂସ ତ। କେତେ ବଜିଛେ ଗାର ଟାଇମ୍ ଦେଖୁନ୍, 9:30, 10 ହେବା ଏଥର। ଆଉ ଇହାଦେ ନିକେ ମାଂସ ତୁନ୍। ସତେ କି ମିଛେ ଦେଖୁନ୍। ଗାଁ ଗହଲିଆ ଲୋକ୍ ବୋଲବେ। ହଁ ତ, ଗାଁ ଗହଲିଆ ଲୋକ୍ ତ ଗାଁ ଗହଲିଆ ଲୋକ୍ ଏ। ଥୋଡ଼ି ନା ଟାଉନ୍ ଏ। ତୋତେ କାଣା ହେଇଛେ ବେଲ୍ ଯେ? ଇ ଯେନ୍ ଭିଡିଓ ଦେଇଥିସି କି ନି ଏନ୍ତା। ମାଂସ। ଏଟାକେ ନେଇକେ ଖାଲି ଭାଜିକି ରଖିଦେମୁ। ଆଉ ନା ରାନ୍ଧମୁ, ଏତେ ରାନ୍ଧ ହେଲାନ ଆଉ ନା ରାନ୍ଧମୁ। କଞ୍ଚାଟା ରହିଥିଲେ ତ ବେକାର ହେଇଯିତା, ଏତେ ବେଲେ ଭାଜିକିରି ହଲ୍ଦି ବି ନା ଦେଇ, କିଛି ବି ନାଇଁ ଦେଇ। ଜାସମିନ୍ ପରେ ଏନ୍ତା ଖାବା। ମିର୍ଚା ମଲବାଇ ନେଇଛ? ହଁ। କେତେ ଦିନର୍ ପରେ? 3 ଦିନ ପରେ, ଲେକିନ୍ ବେମାରଟା ଛାଡ଼ିଗଲାନ, ଆର୍ କିଛି ନାହିଁ। ବେଲେ କେତେ ସରସା ଲୋକ୍ କହ। ଫେନ୍ ଆମେ ନିକେ ଶୁଇ ଚାଲନୁ। ଯାଉଛୁଁ, ବାଏ, ଗୁଡ୍ ନାଇଟ୍। କାଲିର ଭିଡିଓରେ, କାଲିର ବ୍ଲଗ୍‌ରେ ବାକି ଆଜିରଟା ଆଉ କାଲିରଟା ଏଡ୍ କରିକି ଦେଖାମୁ। Bye, good night. Good morning, ଜୁହାର, ଜୟ ମା ସମଲେଇ। ଆପଣମାନେ ଦେଖିପାରୁଥିବେ, ମୁଇଁ ସକାଲୁ ସକାଲୁ ନିକେ ମୁନଗା ଖଟା କରବାର୍ ଲାଗି ନିକେ ଇଟା ମୁନଗା ତାମାନେ କାଟୁଛେଁ। ଆଉ ଆଜି ସକାଲୁ ନିକେ ମୁନଗା ଖଟା ହେବା। ଆଉ କାଲିରେ ନିକେ ମାଂସ ଅନା ହେଇଥିଲା ଅଧା ରାତି, ଆପଣମାନଙ୍କୁ ଦେଖେଇଛେଁ। କାଲିର ଭିଡିଓ ଯେନ୍ ଇ ଭିଡିଓରେ ଯେନ୍ଟା ଏଡ୍ କରାହେଇଛେ, ଆଉ ସେ ଭିଡିଓ ନିକେ ମାଂସ ଯେହେତୁ ଅନା ହେଇଥିଲା, ମୁନଗା ଖଟା କରମି ଆଉ ମାଂସ କରମି। ତ ଆମର୍ ଘରେ ହେନ୍ତା ବି କିଛି ଆଜ୍ ଗୁରୁବାର ଏ, ଅଧା ଲୋକର୍ ଘରେ ନାଇଁ ବି ଖାନ୍। ତ ଯେ ମାନବାର୍ କଥା ସେ ସିନେ ମାନବା, ଆଉ ବାକି ଲୋକେ ସଭେ ନା ଥୋଡ଼ି ଆର୍ ମାନବେ, ଘରର୍ ଲୋକେ କିଏ କି କାଣା। ଆଉ ଯେ ମାନବା ମାନବା, ଯେ ନାଇଁ ମାନବା ନାଇଁ ମାନବା। ତ ବାକି ତ ମୁଇଁ ହେନ୍ତା ବି କିଛି ନାଇଁ ଖାଏଁ, ଲେକିନ୍ ଆମର୍ ଘରର୍ ମତେ ଛାଡ଼ିନେଲେ ସମସ୍ତେ ହେନ୍ତା ଖାଏସନ୍। ଆଉ ନିକେ ମୁଇଁ ଭିଡିଓରେ ସବୁ କିଛି ଏନ୍ତା ସେୟାର କରମି। ତ ଆପଣମାନଙ୍କୁ ଦେଖେଇଥିଲି ମୋର୍ ଏଁଖର ଅବସ୍ଥା କାଣା ହେଇଥିଲା। ତ ମୁଇଁ ପଛେ କହିଛେଁ ଭିଡିଓର ଲାଷ୍ଟ ଆଡ଼କେ କେନ୍ତା ହେଇଛେ। ଫେର୍ ବି ଆଗରୁ ବି ଗୁଟେ କହିଦଉଛେଁ ଯେ ନିକେ ମୋର୍ ଆଖିରେ ନିକେ ଗୁଟେ ପୁରା ଲାଲ୍ ଟାଇପ୍‌ର ଗୁଟେ କାଣା ଗୁଟେ ହେନ୍ତା ଦାଗ୍‌ଟେ ହେନ୍ତା ରହିଯାଇଛେ, ଯେନ୍ଟା କି ନାଇଁ ଚିଆବାର୍, କାଣା ହେଇଥିବା ଯେ କେଜାନେ। ଡକ୍ଟର ଦେଖାଲେ ଜନା ପଡ଼ବା କି ତାର୍ ତାର୍ ଛାଡ଼ବା ଯେ କେଜାନେ, କହି ନାଇଁ ହୁଏ। ତ ଦେଖୁନ୍, ସକାଲୁ ନିକେ କେତେ ସବୁ କାମ୍ କରବାର୍ ଲାଗି ପଡ଼୍ସି। ତ ଦିନେ ଦିନେ ମୁଇଁ ଭିଡିଓ ବେଲ୍ ବୁଡ଼ନୁ ଏନ୍ତି କାଲିର ଅଧା ଭିଡିଓ କରସିଁ ଆଉ ଅଧା ଭିଡିଓ ନାଇଁ ବି। କାଁ କରି ନିକେ ମୋବାଇଲଟା ପଢ଼ବାର୍ ଲାଗି ଦେବାର୍କେ ପଡ଼୍ସି। ତ ଭିଡିଓଟା କାଲି ବନାବାର୍ଟା ଖାସ୍ ନାଇଁସି। ତ ଆପଣମାନେ ଦେଖିପାରୁଥିବେ ଯେ ନିକେ ମୁଇଁ ଗୁଟେ ଛୋଟିଆ କରେଇଟାକେ ବସେଇଛେଁ, ସିଝେଇଛେଁ ବି, ଆର୍ ସେଥିରେ ବି ତୁନ୍ ରାନ୍ଧମି। କାଁ କରି ନିକେ କାଟନ୍ କରେଇ ଏନ୍ତା ଦୁଇଟା ଅଛେ ଆମର୍ ଘରେ ଯେ ନିକେ ସେଟା କଲା ନା କରେ, କଲା କଲେ ବି ସେଟାକେ କଲା ନା ଲାଗେ। ଲେକିନ୍ ଇଟା ଯେହେତୁ ଗୁଟେ କଲା କରେଇ କରାହେଇଛେ, ତ ଇ କରେଇକେ ମୁଇଁ ସବୁବେଲେ ଇସ୍ତେମାଲ୍ କରିଥିଲି। କାଁ କରି ଇ କଥା କହୁଛେଁ ନିକେ, ମୁଇଁ ଗୁଟେ ଭିଡିଓରେ ତାମାନେ ସୁଜି ଉପମା ବନେଇଥିଲି, ଆଉ ସେଟା ବଡ଼୍ କରେଇ ଥିଲା ଆମର୍ ଘରର୍ ଲୋକର୍‌ଟା, ଆଉ ସେଥିରେ ନିକେ କଲା, ତାର୍ ପଛଆଡ଼େ କଲା କେତେ ହେଇଥିଲା ବେଲେ ଜଣେ କହିଥିଲେ ନିକେ କମେଣ୍ଟ କରି କରି, ଇ କରେଇଟା କେନୁ ମଗେଇଥିଲେ? ତ ଆମର୍ ଘରେ ହେନ୍ତା କଲେ କରେଇ ନାହିଁ ବି ନାଇନ। ଆଉ ଇ ଗୁଟେ କରେଇ ଅଛି ଯେ କିନି ଇଟା ବି ଆମର୍‌ଟା ନାଇଁସେ, ବାକି ଇଥିରେ କାମ୍ ଚଲଉଛୁଁ, କେତେ ମାଜ୍ମି ବୋଲିକରି କଦରେ, ନାହେଲେ ମୋର୍ କଲେଇରେ ଏନ୍ତା କଲା ନାଇଁ ଜମେ ବି। ତ ଦେଖୁନ୍। ତ ଇନୁ ଆପଣମାନେ ଦେଖୁନ୍ ଯେ ନିକେ ମୁନଗା ଖଟା ନିକେ ତୟାରୀ କରବାର୍ ଲାଗି ମସଲା ରେଡି କରାହେଉଛେ, ଆର୍ ମୁନଗା ଖଟା ଦେଖୁନ୍ ହେଇଗଲା। ଆଉ ନିକେ ଲୋକ୍ ସକାଲୁ ସକାଲୁ ଚାହା ପିଇବା ଜାଗାରେ ନିକେ ବାସି ପଖାଲ୍, ନୁନ୍ ମିର୍ଚା ଅଏଲ୍ ଆଉ କାକେର୍ କେନ୍ତା ଖାଉଛନ୍। କେତେ ଥଣ୍ଡା ଲାଗୁଛେ, ଫେର୍ ବି ବାସି ପଖାଲ୍। ତ ସକାଲୁ ସକାଲୁ ମାଂସ। ଆଉ ନିକେ ଇ ଜାଗାରେ ମୁଇଁ ମାଂସ କରୁଛେଁ। କାଲିର ରାନ୍ଧଲାଟା ରାନ୍ଧି ଦେସି, ଦୁଇ ଜଣ ନେବେ ଆଉ ଖାଏବେ ବୋଲି। ଆମେ ତ ଏନ୍ତାଟା ଖାଉ ନାଇଁ, ଆଉ ପସ୍ତୋ ବି ନାଇଁ। ତ ଦେଖୁନ୍, ତ ଆପଣମାନେ ଇନ ଦେଖୁନ୍ ଯେ ମୋର୍ ଆଖିର ଅବସ୍ଥା କେନ୍ତା ହେଇଯାଇଛେ। ତ ଫ୍ରେଣ୍ଡ, ଇଟା ଥିଲା ନିକେ ଆଜିର ବ୍ଲଗ୍। ତ ଆପଣମାନଙ୍କୁ କେନ୍ତା ଲାଗଲା କହେବେ। ତ ଆପଣମାନେ ଦେଖୁନ୍ ଯେ ମୋର୍ ଏଁଖ୍ ବି ଛାଡ଼ିଗଲା, ଆଉ ଏଁଖ୍ ଭିତରେ ନିକେ ଦାଗ୍ଟେ ରହିଯାଇଛେ। ଦାଗ୍ ମତଲବ ବଡ଼େ ଏନ୍ତା କଲା ପୁରା ଗୁଟେ କେନ୍ତା ଗୁଟେ ହେଇଛେ, କାଣା ହେଇଥିବା କେଜାନେ ଆଖ୍କେ। ବାକି ଏଁଖ୍ ପୁରା ଟୋଟାଲି ଛାଡ଼ିଗଲାନ, ଫୁଲା ବି ଛାଡ଼ିଗଲାନ, ସବୁ କିଛି। ତ ଯାହା ବି ହଉ, ଯେନ୍ତା ବି ହଉ, କିଛି ବି ନାଇଁ ଦେଇ, ମିର୍ଚା ମଲମ୍ ବି ନାଇଁ ଦେଇ, କିଛି ବି ନାଇଁ ଦେଇ। ତ ଯେହେତୁ ଏଁଖ୍ ଯେତେ ଦିନ୍ ହେଇଥିଲା ନିକେ, ମୁଇଁ ହେତେ ଦିନ୍ ଭାତ୍ ପଖାଲ୍ ଏନ୍ତା ନାଇଁ ଖାଏବାର୍ ଲାଗି ପୁରା ଟିକେ ଦୁର୍ବଲ୍ ଲାଗୁଛେ, ଆଉ କିଛି କାମ୍ କବାର୍ ବି ନାଇଁ ଯିବା, ଆଉ ଘରେ ଚୁପଚାପ୍ ଅଛେଁ, ଆଉ ଟିଭି ଆଗରେ ବଇଛେଁ, ଦେଖୁଛେଁ। ତ ଭିଡିଓଟା କେନ୍ତା ଲାଗଲା? ଭଲ୍ ଲାଗଲେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ, ସେୟାର କରବେ, ଆଉ ଯାହା କି ଯେନ୍ତା ଲାଗ୍ବା କମେଣ୍ଟ କରବେ। ଆଉ ଯଦି କିଛି ଭଲ୍ ନାଇଁ ଲାଗ୍ବା ବି କହେବେ, ଯେନ୍ଟା ଯଦି ଭୁଲ୍ କରିଥିମି ବେଲେ ବି। ତ ରହୁଛୁଁ, ବାଏ।